କଳାହାଣ୍ଡି ପ୍ରାକୃତିକ ସୌନ୍ଦର୍ଯ୍ୟରେ ଭରା, ଆଉ ସୌନ୍ଦର୍ଯ୍ୟର ଜାଗା ଯଦି ଆମେ କହିପାରମା ହେଲା କଳାହାଣ୍ଡି। କଳାହାଣ୍ଡିକେ କାହିଁ କେତେ ଦୂର ଲୋକମାନେ ଇ ଜାଗାର ସୌନ୍ଦର୍ଯ୍ୟତାକେ ଫିଲ୍ କରବାର୍ ଲାଗି ଆଏସନ୍। ତାର ସାଙ୍ଗେ ସାଙ୍ଗେ ଇ ଜାଗାର ଯେନ୍ ଜଳପ୍ରପାତ ଅଛେ, ଇ ଜାଗାର କଳା ସଂସ୍କୃତି ଯଦି ଆମେ ଦେଖମା, ହେଲେ ସବୁଥିରୁ ନିଆରା ଢଙ୍ଗ। ହେଲେ ଆମେ ଇହାଦେ ଅଛୁ କୋକସରା ବ୍ଲକର ଗୁଟେ ଜଳପ୍ରପାତ, ଯାହାର ନାଁ ହଉଛେ କୋରଖ ଜଳପ୍ରପାତ। ଇ କୋରଖ ଜଳପ୍ରପାତରେ ବହୁତଟେ କଳାହାଣ୍ଡିଆ ସର୍ଟ ମୁଭି ମାନେ ବି ବନା ହେଇଛେ। ଆଉ ଇ ଜାଗାଟା ହୁଏତ ଲୋକ ଲୋଚନକେ ଏତେ ଆସି ନିହା ପାରେ, କିନ୍ତୁ ଇ ଜାଗାଟା ଯେତେ ସୁନ୍ଦର, ଇ ଜାଗା ଆସିକି ଯଦି ଆପଣ ମାନେ ବସବେ, ହେଲେ ଇ ଜାଗାଟା ଆପଣଙ୍କର ମନ ମୋହି ନେବା। ହେଲେ ଇ ଜାଗାର ଆଜ୍ଞା ଜଣେ ଆମର ସାଙ୍ଗେ ଜୁଡ଼ି ହେବେ, ଯିଏ କି କୋରଖ ବାବଦରେ ବତାବେ, ଆଉ ଇ ଜାଗାରେ ତାଙ୍କର ସର୍ଟ ମୁଭି ବି ହେଇଥିଲା, ତ ସେ ଆମର ସାଙ୍ଗେ ସିଧାସଳଖ ହିସାବରେ ଜୁଡ଼ି ହେବେ। ଆଜ୍ଞା ଜୁହାର, ଆପଣଙ୍କୁ ସଚେତନ ଓଡ଼ିଶାକେ ସ୍ୱାଗତ। ଆଜ୍ଞା, କାଣା କହବାର୍ ଲାଗି ଚାହେବେ ଆପଣ, ଆମେ ଯେନ୍ ଜାଗାରେ ଇହାଦେ ଅଛୁ, ଇତାର ନାଁ ହଉଛେ କୋରଖ ଜଳପ୍ରପାତ। ଇ ଜଳପ୍ରପାତକେ ନେଇକରି ଆପଣଙ୍କର ଅନୁଭବ କାଣା? ଆଉ ଯେହେତୁ କି କୋକସରା ବ୍ଲକରେ ଏତେ ସୁନ୍ଦର ଜଳପ୍ରପାତ ଅଛେ କହିକରି ବି ବହୁତ ଲୋକ ଜାଣି ବି ନାଇଁ ଥିବେ, ଆଉ ଯେନ୍ ଇଣ୍ଟେରିୟର ଏରିଆ ଭିତରେ ବି ଅଛେ, ତ କାଣା କହବାର୍ ଲାଗି ଚାହେବେ ଏଟାକେ ନେଇକି? ମୋର୍ ନାଁ ପ୍ରଶାନ୍ତ ମୁନି, ଘର ଆମପାଣି। ଏଟା ହଉଛେ ଆମର କଳାହାଣ୍ଡିର ବର୍ଡର ଏରିଆ, ଘାଟି ସେକ୍ସନ। ବୁଢ଼ାରିଜା ପୀଠ ଅଛେ। ବୁଢ଼ାରିଜାଙ୍କର ମାନେ ଆମର ପଶ୍ଚିମ ଓଡ଼ିଶାର ଆରାଧ୍ୟ ଦେବତା, ଯେନ୍କି ବୁଢ଼ାରିଜା। ଆଉ ଆମର ଇ ଖରକ ଜଳପ୍ରପାତ ଯେନ୍ ଅଛେ, ଇନେ ବହୁତ ଜିନିଷର ଅଭାବ ଅଛେ, ବୁଝଲେ କି ନାଇଁ? ମାନେ କାଣା ହେସି, ଜାନୁଆରୀ, ମାନେ ଡିସେମ୍ବରରୁ ଆପଣଙ୍କର ଜାନୁଆରୀ ଫେବୃଆରୀ ଲାଷ୍ଟ ପତେ ଇନେ ବଣଭୋଜି କରବାର୍ ଲାଗି ବହୁତ ଦୂର ଦୂରାନ୍ତରୁ ଲୋକ ଆଏସନ୍, ଯେନ୍ଟା କି ଆମର ଓଡ଼ିଶାର ବିଭିନ୍ନ ଜିଲ୍ଲାରୁ, ଆଉ ଏନ୍ତା ଆମର ପଡ଼ୋଶୀ ରାଜ୍ୟ ଅଛେ ଆପଣଙ୍କର ଛତିଶଗଡ଼, ଆନ୍ଧ୍ର, ଇନୁ ବି ଲୋକ ଆଏସନ୍ ଭୋଜି କରବାର୍ ଲାଗି। ମାନେ ସହସ୍ରାଧିକ ସଂଖ୍ୟାରେ ଭୋଜି ହେସି, ଆଏସନ୍। ତାର ବ୍ୟବସ୍ଥା କିଛି ନାଇଁ। ମାନେ ଗୋଟେ ଭୋଜି କରବାର ଯେନ୍ଟା କି ଆମର ରିକ୍ୱାରମେଣ୍ଟ ଅଛେ, ଗୋଟେ ବଙ୍ଗଲା ଥିତା କିମ୍ବା ଗୋଟେ ପାଣିର ବ୍ୟବସ୍ଥା ଥିତା, ଗୋଟେ ପିଣ୍ଡି ଫିଣ୍ଡି ହେଇଥିତା, ସୌନ୍ଦର୍ଯ୍ୟକରଣ ଗାର୍ଡେନ ଫାର୍ଡେନ କିଛି, ଆଉ ରାସ୍ତାର, ମୁଖ୍ୟତଃ ରାସ୍ତା ହେଲା, ତାପରେ କରେଣ୍ଟ, ମାନେ ବହୁତ କିଛିର ଆବଶ୍ୟକ ଅଛେ, ସେଟା ମାନେ କିଛି ନାଇଁ ନା। ଆଉ ଇନେ ଗୁଡ଼ାଏ ଆମେ ଟେଲିଫିଲ୍ମ ବି ବନେଇଛୁ, ମାନେ ଆମର କଳାହାଣ୍ଡିଆ ଭାଷାନେ, ମାନେ ଆୱାରନେସ୍, କିଛି ଆୱାରନେସ୍ ଫିଲ୍ମ, ଟେଲିଫିଲ୍ମ ବି କିଛି ତିଆର ହେଇଛେ। ଆଉ ଖରକ ଜଳପ୍ରପାତଟାକେ ଆମେ ଗୋଟେ ମୁଭିରେ ଆମେ ନେଇଥିଲୁ, ଖାସ କରି ଆମେ ଲୋକଲୋଚନକେ ଆଣବାର୍ ଲାଗି। ସେ ମାନେ ଟେଲି ମୁଭିର ନାଁ ହଉଛେ ଫଗୁନ ବୋଲିକିରି। ତ ସେନେ ଆମେ ଦେଖେଇଛୁ ଯେ ଇନେ ଆମର କଳାହାଣ୍ଡି, ଆମର ଯେନ୍ ଘାଟି ସେକ୍ସନ, ଆମପାଣି ବର୍ଡର ଏରିଆନେ ଅଛେ ଖରକ ଜଳପ୍ରପାତଟା, ସେନେ ଆମେ ଦେଖେବା ଲାଗି ପ୍ରୟାସ କରିଛୁ। ଇନେ ଯଦି ବହୁତ ଜିନିଷର ଆବଶ୍ୟକ ଅଛେ, ଇ ସବୁ ଜିନିଷ ଯଦି ହେତା, ଆମର କାଣା କି ଦାନା ପାଣିର କଥା ଇନେ, ବୁଝଲେ କି ନାଇଁ? ତାମାନେ ବାହାରୁ ଯଦି ଲୋକ ଆସତେ, କମ ସେ କମ ପେଟ ପାଟନା ବ୍ୟବସାୟୀ, ଆମେ ଯେନ୍ ଛୋଟିଆ ମୋଟିଆ ବ୍ୟବସାୟୀ ମାନେ ବ୍ୟବସାୟ କରିଛନ୍, ତାଙ୍କର କିଛି ଡେଭଲପ ହେତା, ଆମର ଗାଁର କିଛି ଡେଭଲପମେଣ୍ଟ ହେତା। ଆଉ ଗୋଟେ ଜିନିଷ, ଆମର ଏଇ ଯେନ୍ ପାଣିଟା ଯେନ୍ ଯାଉଛେ, ଏଟାକେ ଯଦି ଚାଷୀମାନଙ୍କର ଲାଗି ଉପଯୋଗୀ କରାଯାଇ ପାରତା, ମାନେ ତାକେ ମଡିଫାଏ କରି କରି ବେଲେ ଆହୁରି ଡେଭଲପ ହେଇପାରତା। ଏଟା ହଉଛେ ମାନେ ମୋର୍ ଚିନ୍ତାଧାରା, ମୋର୍ ବ୍ୟକ୍ତିଗତ ଚିନ୍ତାଧାରା। ଆଉ ଅନେକ ଆଗକେ ବି ବହୁତ ଜିନିଷ ଭାବୁଛୁ, ଚିନ୍ତା କରୁଛୁ କିଛି କରବାର୍ ଲାଗି, କିନ୍ତୁ ସେ ପ୍ରକାର ସହଯୋଗ, ସହାନୁଭୂତି ସମସ୍ତଙ୍କର ଆବଶ୍ୟକ ହେ। ତାପରେ ପ୍ରତ୍ୟେକ ଜିନିଷ ଜଣେ ଚାହିଁଲେ ତ କିଛି କରି ନାଇଁ ହୁଏ। ଆଉ ମୋର୍ ବୁଦ୍ଧି ଜାଣଲା ଠାରୁ ମୁଇଁ ଖରକ ପ୍ରତି ବହୁତ ମୋର୍ ଦୁର୍ବଳତା ଅଛେ। ମୁଇଁ ସଂଗ୍ରାମ କରିଛେ ଖରକଟା ଆମର କେନ୍ତା ଡେଭଲପ ହେବା, ଆଉ ଆମର ଗୋଟେ ପର୍ଯ୍ୟଟନ ସ୍ଥଳୀର ମାନ୍ୟତା କେନ୍ତା ପାଏବା, ଏଟା ହଉଛେ ମୋର୍ ଦୃଢ଼ ବିଶ୍ୱାସ ବି ଅଛେ। ଆଜି ନା ହେଲେ କାଁ ହେଲା, ଆସନ୍ତା ଦିନରେ ନିହାତି ଇ ସବୁ ପୂରଣ ହେବା ବୋଲିକରି ମୁଇଁ ଆଶା ପ୍ରକାଶ କରୁଛେଁ। ଆଜ୍ଞା, ଆମେ ଯେତେବେଲେ ଆସ୍ଲୁ, ରୋଡ ରାସ୍ତା ତ ସବୁ ଖରାପ ଥିଲା ହିଁ ଥିଲା, ତାର ସାଙ୍ଗେ ସାଙ୍ଗେ କିଛିଟା ଡେଭଲପମେଣ୍ଟ ଇ ଜାଗାରେ ଦେଖବାର୍ ଲାଗି ମିଲୁଛେ। ହୁଏତ କିଛି ବରଷ ଆଘୋ ସେଟା ଏତ୍କି ବି ନାଇଁ ବନିଥିବା। ହୁଏତ ଆପଣଙ୍କର ପ୍ରୟାସରୁ, ଆପଣଙ୍କର ଯେନ୍ ସର୍ଟ ମୁଭି ଆପଣ ତିଆରି କରିଥିଲେ, ହୁଏତ ସେଟା ଦେଖଲା ପରେ ଏଇ ଜାଗାରେ କିଛିଟା ଡେଭଲପମେଣ୍ଟ ହେଇଛେ। ତ ଆଉ କାଣା କହବାର୍ ଲାଗି ଚାହେବେ, ଯେହେତୁ କି ଡେଭଲପମେଣ୍ଟ ଇହାଦେ ଯଦି ଆମେ ଦେଖମା, ସବୁ ଜାଗାରେ ସମସ୍ୟା ରହିଛେ। ଆଜ୍ଞା। ଆଉ ସମସ୍ୟାର ସମାଧାନ ବି ରହିଛେ। ଆଜ୍ଞା। ବେଲେ ସମାଧାନ ସେତେବେଲେ ହିଁ ହେବା, ଯେତେବେଲେ ଇ ଜିନିଷଟା ସରକାର ତକ୍ ପହଞ୍ଚବା, ଆଜ୍ଞା, କି ପର୍ଯ୍ୟଟନ ବିଭାଗ ତକ୍ ପହଞ୍ଚବା, ଯେନ୍ ଜାଗାରେ ଯେନ୍ ମାନେ ମାନ୍ୟତା ଦଉଛନ୍, ଇଟାକେ ନେଇକିରି ଆପଣଙ୍କର ଚିନ୍ତାଧାରା କାଣା? ଯେହେତୁ କି ବହୁତଟେ ଲୋକ୍ ଇ ଜାଗାରେ, ଇ ଆଖର ପାଖର ଜାଗାରେ ବସବାସ କରୁଛନ୍। ଆଉ ଗୁଟେ ପଏଣ୍ଟ ଆପଣ ଯେନ୍ଟା କହେଲେ କି ପାଣିର ସମସ୍ୟା, ସେମାନଙ୍କ ଚାଷ ଲାଗି ଯେନ୍ ସେମାନେ ପାଣି ଯେନ୍ ବ୍ୟବହାର କରି ପାରତେ, ଯଦି ଇ ପାଣିକେ ସେଟା ୟୁଟିଲାଇଜ ସେ ଜାଗାରେ ହେଇପାରତା, ତ ବହୁତ ହି ସୁନ୍ଦର ଜିନିଷ ହେଇପାରତା ସେଟା। ତ ବାକି ଆହୁରି ଜିନିଷ ଏମିତି କାଣା ହେବାର କଥା, ଯେନ୍ ଦ୍ୱାରା କି ଆଖର ପାଖର ଲୋକ୍ ମାନକେ ବି ସୁବିଧା ମିଲି ପାରବା, ପର୍ଯ୍ୟଟନ ଲୋକ୍ ଯେନ୍ ମାନେ ପର୍ଯ୍ୟଟନ ସ୍ଥଳୀକେ ବୁଲବାର ଲାଗି ଆଇବେ, ତାକେ ବି ସେମାନକେ ସୁବିଧା ହେଇପାରବା? ତ ଏମିତି ଆଉ କାଣା ହେବାର କଥା ଇ ଜାଗାରେ? ଦେଖୁନ୍ ଆଜ୍ଞା, ଗୋଟେ ଜିନିଷ ମୋର ଅନୁଭୂତି, ମୁଇଁ ମାନେ ପଡ଼ୋଶୀ ରାଜ୍ୟ ଆମର ମାନେ ଆନ୍ଧ୍ରପ୍ରଦେଶ, ଆମେ ବି ଭୋଜି କରି ଯାଇଛୁଁ। ମାନେ ସେନେ କାଣା ଅଛି, ସେ ରାଜ୍ୟର କଥା ମୁଇଁ ଦେଖିଛେ, ଗୋଟେ ଅନୁଭବ କରିଛେଁ ଯେ ସେନେ ଯଦି ଗୋଟେ ଛୋଟିଆ ଡଙ୍ଗରଟେ କିମ୍ବା ଛୋଟିଆ ପାହାଡ଼ଟେ ବି ଅଛେ, ତାକେ ସେନର୍ ଗଭର୍ନମେଣ୍ଟ କାଣା କରସି, ତାକେ ମୋଡିଫାଏ କରି କରି, ତାମାନେ ଗାର୍ଡେନ ଫାର୍ଡେନ କିଛି ମାନେ ଏନ୍ତା ସୌନ୍ଦର୍ଯ୍ୟକରଣ କରି ଦେଇ କରି 20-30ଟା ପିଲା ଏନଗେଜ ହେଇଯାସନ୍। ତ ସେନେ ଡେଭଲପ ହେସି, ସେ ଏରିଆର ବି ଡେଭଲପ ହେସି, ଆଉ ନିଯୁକ୍ତି ବି ପାଏସନ୍, ଆଉ ଗଭର୍ନମେଣ୍ଟର ବି ଡେଭଲପ ହେସି, ଗଭର୍ନମେଣ୍ଟକେ ବି କିଛି ଫଣ୍ଡ ଯାଏସି। କିନ୍ତୁ ମୁଇଁ ମାନେ ମୋର୍ ବ୍ୟକ୍ତିଗତ ମତ ଏଇଟା ଯେ ମୁଇଁ ଅନୁଭବ କରୁଛେଁ ଆମର ଓଡ଼ିଶାରେ, ମୁଖ୍ୟତଃ ଆମର ପଶ୍ଚିମ ଓଡ଼ିଶାରେ ଅନେକ ଜାଗାରେ ଏତେ ସୁନ୍ଦର ମାନେ ଜଳପ୍ରପାତ ଅଛେ, ଝରଣା ଅଛେ, ପାହାଡ଼ ଅଛେ, ଜଙ୍ଗଲ ଅଛେ, ବହୁତ ଜିନିଷ ଆମର ହେଇପାରତା। କିନ୍ତୁ ଏଥିପ୍ରତି ଯଦି ମୁଖ୍ୟତଃ ଆମର ସରକାର ଯଦି ଦୃଷ୍ଟି, ଯଦି ପର୍ଯ୍ୟଟନ ବିଭାଗ ଯଦି ଦୃଷ୍ଟି ଦେତେ ବେଲେ ମୁଇଁ ଭାବୁଛେ ବହୁତ ଡେଭଲପ ହେଇପାରତା। ଆଉ ଆମର ଅନେକ ଭାଇମାନେ ନିଯୁକ୍ତି ବି ପାଇପାରତେ ଇ କ୍ଷେତ୍ରରେ। ଆରୁ ଇ ଏରିଆକେ ମୁଖ୍ୟତଃ ରାସ୍ତା ଆଉ ସୌନ୍ଦର୍ଯ୍ୟକରଣ ମାନେ ନିହାତି ଜରୁରୀ। ଆଉ ଇତାର ଡେଭଲପମେଣ୍ଟ ଲାଗି ମୁଇଁ ତ ଭାବୁଛେଁ ଗୋଟେ ଷ୍ଟ୍ରଙ୍ଗ କମିଟି ଫମିଟି ବି ହେବା ଦରକାର, ଯେନ୍ଟା କି ସବୁ କିଛି ଆମେ ପ୍ରଶାସନ ପାଖେ ପହଞ୍ଚେଇ ପାରମୁ, କିମ୍ବା ଆମେ ଲୋକ ପ୍ରତିନିଧି ମାନକେ କହୁଛୁ, ଆଉ ସେ ସାର୍ ମାନେ ବି ବହୁତ ଆଗ୍ରହ ପ୍ରକାଶ କରିଛନ୍। ଆଉ ନିହାତି ଏବେ ଆମକେ ଟିକେ ଟିକେ ଦେଖବାକେ ମିଳୁଛେ, ମାନେ ଡେଭଲପମେଣ୍ଟର ଝଲକ ଟିକେ ଟିକେ ଦେଖବାକେ ମିଳୁଛେ। ଆଉ ବିଗତ ଦିନରେ ମୁଇଁ ଭାବୁଛେ ଆହୁରି କିଛି ଡେଭଲପ ହେଇପାରବା। ଠିକ ଅଛେ, ବହୁତ ବହୁତ ଧନ୍ୟବାଦ। ଆପଣ ମାନେ ଦେଖିଲେ ପାହାଡ଼ ଘେରି ରହିଛେ ଇ ଜଳପ୍ରପାତକେ, ଗୁଟେ ଆଡ଼େ ଜଲର କଲକଲ ଆବାଜରେ ଆଉ ଗୁଟେ ଆଡ଼େ ପକ୍ଷୀ ମାନକର ଆବାଜ। ଇ ଯେନ୍ ଶବ୍ଦ ଶୁଣା ହଉଛେ, ଇ ଜାଗାରେ ଆସଲେ ଗୁଟେ ଲୋକର ମନ ଯେତେ ବି ବ୍ୟାକୁଲ ହଉ, ସେ ଜାଗାକେ ଆସଲା ପରେ ଶାନ୍ତି ହେଇଯିବା। ପିକନିକ ସ୍ପଟ ଇ ଜାଗାକେ କହିପାରମା, ଯେହେତୁ କି ପିକନିକ ଟାଇମରେ ଇ ଜାଗାରେ ନଭେମ୍ବର ଡିସେମ୍ବରକେ ବହୁତ ଭିଡ ଥିସନ୍ ପିକନିକ ଲାଗି। ସେମାନଙ୍କର ଲାଗି କୌଣସି ପ୍ରକାର ଜାଗାରେ ସୁବିଧା ନାଇନ, ତାଙ୍କର ଲାଗି ଯଦି ସୁବିଧା ହେଇପାରବା, ହେଲେ ଲୋକମାନେ ଇ ଜାଗାରେ ଆହୁରି ଆସବେ ଆଉ ଇ ଜାଗାରେ ପିକନିକ କରବେ। ତାରପରେ ଇ ଜାଗାଟା ଯଦି ପର୍ଯ୍ୟଟନ ସ୍ଥଳୀ ହିସାବରେ ଯଦି ମାନ୍ୟତା ପ୍ରାପ୍ତ ହେବା, ବେଲେ ଲୋକମାନେ ଗୁଗଲରେ ସର୍ଚ୍ଚ କରବେ, କେନ୍ସି ବି ଜାଗାରେ ସର୍ଚ୍ଚ କରବେ କି କଳାହାଣ୍ଡିର ନିୟରେଷ୍ଟ ପିକନିକ ସ୍ପଟ କେନ୍ଟା, କି ଜଳପ୍ରପାତ କେନ୍ଟା, ୱାଟରଫଲ କେନ୍ଟା, ତ ସେମାନକେ ଇ ଜାଗାଟା ଚିହ୍ନଟ କରାହେବା ଆଉ ଲୋକମାନେ ଇ ଜାଗାକେ ସୁରୁଖୁରୁ ହିସାବରେ ବୁଢ଼ା ରଜାଙ୍କର ଆଶୀର୍ବାଦ ନେଇକିନା, ଦର୍ଶନ କରିକିନା ଇ ଜାଗାକେ ବି ଆସିକିରି ସେମାନେ ବୁଲିକିରି ଇ ଜାଗାର ମାନେ ଯେନ୍ ସୌନ୍ଦର୍ଯ୍ୟକରଣ ଅଛେ ତାର ଫାଇଦା ସେମାନେ ଉଠେଇ ପାରବେ। ତ ଆଜି ଭିଡିଓ ଏତ୍କି ଥିଲା। ଆଶା କରମୁ ଆପଣ ମାନେ ଇ ଭିଡିଓକେ ଭଲ ପାଇବାର ଦେବେ ଆଉ ଏତ୍କି ହିସାବରେ ସେୟାର କରବେ କି ପର୍ଯ୍ୟଟନ ବିଭାଗ ନିକେ ଯାଇକିରି ଇ ଭିଡିଓଟା ପହଞ୍ଚବା ଆଉ ଇ ଜାଗାର ଡେଭଲପମେଣ୍ଟ ହେଇପାରିଲେ ଆପଣ ମାନଙ୍କର ଲାଗି ବି ସୁବିଧା ହେବା ଆଉ ଯେନ୍ ମାନେ ଇ ଜାଗାକେ ଆସୁଛନ୍ ତାଙ୍କର ଲାଗି ବି ସୁବିଧା ହେବା। ତ ଆଜିର ଭିଡିଓ ଏତ୍କି ଥିଲା। ମୁଇଁ ଶିବାନୀ ଦେ, ଜୁହାର।